ହାଏ ସାଙ୍ଗମାନେ, ପାଣିଆପାଲି ହସ୍ପିଟାଲକେ ଏବେ ଯାଉଛୁଁ। ହସ୍ପିଟାଲକେ ପହଞ୍ଚିନୁ ନ। ଯଉଁ ଭିତରକେ, ଦେଖମା ଡକ୍ଟର ଅଛନ୍ କି ନାଇନ ଯେ, 4 ବାଜଲାନ। ଆଜି ହସ୍ପିଟାଲ ବନ୍ଦ ହେଲାନ, କାଲକେ 10 ବଜେ ଆସବ ବୋଲି କହେଲେ। ସେଥିର୍ ଲାଗି ଆମେ ବିଏମପୁର ଯିବାର୍ ଲାଗି ବାହାରିନୁ। ନୂଆ କୋର୍ଟଟେ ହେଇଛେ, ଦେଖୁନ୍ କେତେ ବଢ଼ିଆ। ବନା ଚାଲିଛେ, ଅଧାରେ ଅଛେ। ପୁରା କମ୍ପ୍ଲିଟ୍ ହେଲେ ଫୁଲ୍ ଭିଡ଼ିଓ ଦେଖାମି। ତାପରେ ପହଞ୍ଚିନୁ ଆମେ ବିଏମପୁର ସ୍ମାର୍ଟ ପଏଣ୍ଟକେ। ବିଏମପୁରର ଗୁଟେ ନ ଇଟା ସପିଂ ମହଲ୍। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ସାଙ୍ଗମାନେ। ଭଲ୍ ଭଲ୍ କମେଡ଼ି ଭିଡ଼ିଓ ମାନେ ବନଉ, ଦେଖୁନ୍ ଆର୍ ଏନ୍ଜୟ କରୁନ୍। ଭଲ୍ ହଉଛେ କି ନି ଯେ କମେଣ୍ଟ ସେୟାର କରୁନ୍। ଭିଡ଼ିଓ ବନେଇ ଜାନୁଛେ କି ନି ଯେ କମେଣ୍ଟରେ କହୁନ୍। ଭୁଲ୍ ଥିଲେ ସୁଧରାମି ଆର୍ ଭଲ୍ସେ ଭିଡ଼ିଓ ବନାମି। ସ୍ମାର୍ଟ ପଏଣ୍ଟକେ ଆସୁନ୍, ଭଲ୍ ଭଲ୍ ସାମାନ୍ ମାନେ ମିଲସି। ଆମେ ବି ଇନୁ କିଣିକରି ଯାଏସୁଁ। ଭଲ୍ ରେଟ୍ରେ ସାମାନ୍ ମାନେ ମିଲସି। ମୋର୍ ପୁଅର୍ ଲାଗି ଆଲୁ ଚିପ୍ସ ବାଛୁଛେଁ ନେଇ ଦେବାର୍ ଲାଗି। ଦୁହି ବିସ୍କୁଟ୍ ଭିତରୁ କେନ୍ଟା ନେଇଦେମି ଯେ ବାଛୁଛେଁ। ସବୁ କିଣି ସାରିଲୁନ, ଏବେ ବିଲ୍ ପେମେଣ୍ଟ କରମୁ ଆର୍ ଯିମୁ। କିଣି ସାରିଲୁନ, ଏବେ ଯିମୁ। ସହଜ କେନ୍ଦ୍ରକେ ଆସ୍ଲୁ, ପଇସା ଟିକେ ପଠେଇ ଦେବାର୍ ଲାଗି ଗୁଟେ ଭାଇକେ। ଇଟା କଲାପଥର ବଜାରକେ ଆସ୍ଲୁ। ଶନିବାର ଦିନ ବଜାର ବଏସି, ବଢ଼ିଆ ଶସ୍ତା ମିଲସି ଇନେ। ତୁନ୍ ଶାଗ୍ ଘିନିକରି ଘରକେ ଆସ୍ଲୁ। ବାଇକ୍ରେ ଆଏଲା ବେଲେ ଥଣ୍ଡା ଲାଗ୍ଲା ଯେ ସମସ୍ତେ ନିଆଁ ତାପୁଛୁଁ। ବାଏ ସାଙ୍ଗମାନେ, ନେକ୍ସଟ ଭିଡ଼ିଓ ଲାଗି ୱେଟ୍ କରୁନ୍।